ଆସୁନ୍, ଆଜି ଆମେ ବନାମା ବୁଢ଼ା ଚକେଲ। ବୁଢ଼ା ଚକେଲ କିଏ କିଏ ଆଗରୁ ଶୁନିଛ କେଁ? ତ ଇଟା ବନାବାର୍ ଲାଗି ମୁଇଁ ଚାଉଲ ଆଉ ବିରିକେ ରାତିରୁ ବୁତରେଇ କରି ନେଇଯାଇଥିଲି। ତ ଚାଉଲ ଯଦି ଆପଣ ତିନ୍ ଭାଗ ନଉଛନ୍, ତ ବିରି ଗୁଟେ ଭାଗ ନେବେ, ଆଉ ଚାଉଲ ଆଉ ବିରିକେ ଆପଣ ଅଲଗା ଅଲଗା ଜାଗାରେ ବୁତରେଇ କରି ରଖବେ। ତ ଚାଉଲ ଆଉ ବିରି ବୁତରି ସାରଲା ପରେ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ନେଇଯିମା, ଆର୍ ଏକା ସାଙ୍ଗେ ଇଟାକେ ଦେଇକରି ସେନ ଟିକେ ପରା ପାଏନ୍ ଦେଇକରି ଭଲ ଭାବେ ଆମେ ବାଟି ନେମା। ବାଟି ସାରଲା ପରେ ବେଟରକେ ଗୁଟେ ଖୁରିକେ ମୁଇଁ ନେଇଯାଇଛେଁ, ଆଉ ସେନ ଏବେ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ, ଆଉ 1 ଟି ସ୍ପୁନ୍ ବେକିଂ ସୋଡା ଦେଇ ଦଉଛେଁ। ଆପଣ ଆପଣଙ୍କର ବେଟରକେ ଦେଖିକରି ସେନ ବେକିଂ ସୋଡାଟା ଦେବେ। ଯଦି ଆପଣଙ୍କର ବେଟର ଟିକେ କାଠୁଆ ହେବା, ତ ସେନ ଟିକେ ପରା ପାଏନ୍ ଦେଇକରି ଇଟାକେ ଭଲ ଭାବେ ଏବେ ଆମେ ଗୁଲେଇ ନେମା। ବେଟରକେ ବେଶୀ ପାଣିଚିଆ ବି ନାଇଁ କରବେ। ଇଟାକେ ବହଳିଆ କରିକିନା ରଖବେ। ଏବେ ଆମେ ଗ୍ୟାସରେ କଡ଼େଇ ବସାମା, ସେନ ଟିକେ ପରା ତେଲ୍ ଦେଇଦେମା ଆଉ ତେଲକେ କଡ଼େଇର ଚାରିଆଡ଼େ ଲଗେଇଦେମା। କଡ଼େଇର ଚାରିଆଡ଼େ ତେଲକେ ଲଗେଇ ଦେଇ ସାରଲା ପରେ, କଡ଼େଇ ଗରମ ହେଇଗଲା ପରେ ଏବେ ତାର ଉପରେ ଆମେ ଯେନ୍ ବେଟର ବାଟି କରି ରଖିଥିମା, ସେଟାକେ ପକେଇଦେମା। ଆଉ ଯେନ୍ ବେଟରକେ ଆମେ ପକେଇ ସାରମା, ତେବେ ତାର ଉପରେ ଆମେ ଏବେ ଧଲା ରାଇସ୍ ଆଉ କଲା ରାଇସ୍‌ଟା ମୁଇଁ ପକେଇ ଦଉଛେଁ। ଆପଣ ଚାହିଁଲେ ଏଟାର ଉପରେ କାଜୁ ନା ହେଲେ ବାଦାମ ବି ପକେଇ ପାରବେ। ଏବେ କଡ଼େଇ ଉପରେ ଆମେ ଢାଙ୍କନି ଗୁଟେ ଦେଇଦେମା ଆଉ ଗ୍ୟାସର ଫ୍ଲେମକେ ମିଡିୟମରେ ରଖିକରି ଇଟାକେ ଆମେ 10 ମିନିଟ ତକ୍ ଛାଡ଼ିଦେମା। 10 ମିନିଟ ଭିତରେ ଆପଣ ଢାଙ୍କନି ଟିକେ ବି ନାଇଁ ଖୁଲବେ। 10 ମିନିଟ ଗଲା ପରେ ଆପଣ ଦେଖିବେ, ଆପଣଙ୍କର ବିରି ଫୁଲି ଯାଇଥିବା ଆର୍ ପୁରା ବୁଢ଼ା ଚକେଲ ଭଲିଆ ବଡ଼ ହେଇକରି କେକ୍ ଭଲିଆ ଦିଶବା। ଆପଣ ଏନ୍ତା କରି ଥରେ ଘରେ ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍‌ବା। ଇଟାକେ ଆପଣ ଖଣ୍ଡ ଖଣ୍ଡ କରିକିନା କାଟିକରି ଚଟନି ସାଙ୍ଗେ ନା ହେଲେ ତରକାରୀ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍‌ବା। ଆପଣ ଚାହିଁଲେ ମୁଇଁ ଯେନ୍ ନୁନ୍ ୟୁଜ୍ କରିଥିଲି, ତାର ବଦଲା ଆପଣ ଚିନି ବି ଇନ ୟୁଜ୍ କରି ପାରବେ।